ମୋର୍ ସଜନୀ ଗୁମାନି ଧନ ରେ, ଲଗୁଟେ ଜୁଆ, ଲଗୁଟେ ଜୁଆ। ତ ଫ୍ରେଣ୍ଡସ୍ ମାନେ, ଏନ୍ତା ଟାଇପ୍ ର ଷ୍ଟାଟସ୍ ଭିଡିଓ ଆପଣମାନେ ବି ଯଦି ବନାବାର୍ କେ ଚାହୁଁଛନ୍ ହେଲେ ଇ ଭିଡିଓ କେ ଦେଖୁନ୍, ଆଉ କେନ୍ ଜାଗାରେ ବୁଝି ନାଇଁ ହେବା ହେଲେ କମେଣ୍ଟ କରୁନ୍। ତ ଚାଲ, ଭିଡିଓ କେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍ ମାନେ, ଫାର୍ଷ୍ଟ କାଇନ୍ ମାଷ୍ଟର କେ ଅନ୍ କରବେ। କାଇନ୍ ମାଷ୍ଟର କେ ଅନ୍ କଲା ପରେ ମିଡିଆ କେ ଟଚ୍ କରବେ ଆଉ କେନ୍ସି ବି ବ୍ୟାକଗ୍ରାଉଣ୍ଡ ଟେ ସିଲେକ୍ଟ କରିନେବେ। ବ୍ୟାକଗ୍ରାଉଣ୍ଡ କେ ନେଇ ସାରଲା ପରେ ଆପଣ ଯେନ୍ ସଙ୍ଗ ର ଷ୍ଟାଟସ୍ ବନାବେ, ଇନୁ ସେ ସଙ୍ଗ କେ ସିଲେକ୍ଟ କରିନେବେ। ତାପରେ ସଙ୍ଗ କେ ସିଲେକ୍ଟ କରି ସାରଲା ପରେ ଆପଣ ଯେତେ ସେକେଣ୍ଡ ର ଷ୍ଟାଟସ୍ ବନାବାର କେ ଚାହୁଁଥିବେ, ସେ ହିସାବେ ଇନୁ ଆପଣ କାଟି ନେବେ। ତ କାଇନ୍ ମାଷ୍ଟରରେ ଏତ୍କି କରି ସାରଲା ପରେ ତାପରେ ବ୍ୟାକ୍ ଆସବେ। ବ୍ୟାକ୍ କରି ସାରଲା ପରେ ତାପରେ ଆମକେ ଆଉ ଗୁଟେ ଆପ୍ସର ଦରକାର ପଡ଼ବା। ତାପରେ କୁଇକ୍ ଆପ୍ସ କେ ଓପନ୍ କରବେ। କୁଇକ୍ ଆପ୍ସ କେ ଅନ୍ କଲା ପରେ ତାପରେ ପ୍ଲସ୍ ଆଇକନ୍ କେ ଟଚ୍ କରବେ। ପ୍ଲସ୍ ଆଇକନ୍ କେ ଟଚ୍ କଲା ପରେ ଯେନ୍ ଫଟୋରେ ଆପଣ ଲିରିକ୍ସ କେ ଲେଖବାର କେ ଚାହୁଁଥିବେ, ସେ ଫଟୋ କେ ସିଲେକ୍ଟ କରବେ। ତାପରେ ଇନୁ ଆମକେ ବହୁତଟେ ଏଫେକ୍ଟ ଦେଖବାର କେ ମିଲବା। ଆପଣମାନକେ ଯେନ୍ ଏଫେକ୍ଟଟା ଭଲ୍ ଲାଗବା, ସେ ଏଫେକ୍ଟରେ ଲିରିକ୍ସ କେ ଲେଖି ପାରବେ। ତାପରେ ଇନୁ ଲିରିକ୍ସ କେ ଲେଖବାର କେ ହେଲେ ଆମକେ ସାଇଡ୍ ରେ ଏଡ୍ ଟେକ୍ସଟ ର ଅପସନ୍ ଦେଇଛେ, ଟଚ୍ କରବେ ଆଉ ଲିରିକ୍ସ କେ ଲେଖି ପାରବେ। ଲିରିକ୍ସ କେ ଲେଖି ସାରଲା ପରେ ତାପରେ ଆମକେ ଏନ୍ତା ଦେଖବାର କେ ମିଲବା। ତ ଆମର ଗୁଟେ ଫଟୋର ଗୁଟେ ଲିରିକ୍ସ ତ ଇଟା ହେଇଗଲା। ତ ଇହାଦେ ଇଟାକେ ସେଭ୍ କରିନେମା। ତ ଏନ୍ତା କରି ସବୁ ଲିରିକ୍ସର ଗୁଟେ ଗୁଟେ କରି ସେଭ୍ କରିନେମା। କୁଇକ୍ ଆପ୍ରେ ଏନ୍ତା ସବୁକେ ସେଭ୍ କରି ସାରଲା ପରେ ତାପରେ ଫେର୍ କାଇନ୍ ମାଷ୍ଟର କେ ଅନ୍ କର୍ମା। କାଇନ୍ ମାଷ୍ଟର କେ ଅନ୍ କଲା ପରେ ମିଡିଆ କେ ଟଚ୍ କରବେ ଆଉ କୁଇକ୍ ଆପ୍ରେ ସେଭ୍ କଲା କ୍ଲିପ୍ ମାନକେ ଏଡ୍ କରବେ। ସବୁକେ ଏଡ୍ କରି ସାରଲା ପରେ ଫାର୍ଷ୍ଟରୁ ଯେନ୍ ବ୍ୟାକଗ୍ରାଉଣ୍ଡଟା ନେଇଥିବେ, ସେଟାକେ ଡିଲିଟ୍ କରିନେବେ। ଡିଲିଟ୍ କରି ସାରଲା ପରେ ସବୁ ଭିଡିଓର ସାଉଣ୍ଡ କେ ଏନ୍ତା କରି ଅଫ୍ କରିନେବେ। ତାପରେ ସବୁ ସାଉଣ୍ଡ କେ ଅଫ୍ କରି ସାରଲା ପରେ ଗାନା କେ ଶୁନି ଶୁନି ଲିରିକ୍ସ ସାନେ ମ୍ୟାଚ୍ କରବେ। ସବୁକେ ମ୍ୟାଚ୍ କରି ସାରଲା ପରେ ଆପଣ ଗ୍ରୀନ୍ ସ୍କ୍ରିନ୍ ହଉ କି ବ୍ଲାକ୍ ସ୍କ୍ରିନ୍ ହଉ, ଯେନ୍ଟା ହଉ ଏଡ୍ କରିପାରବେ। ଯେନ୍ତା କି ମୁଇଁ ଇହାଦେ ଏବେ ଇଟା ଦେଇ ଦଉଛେଁ।